ଜୁହାର, ରାଧେ ରାଧେ। ମୁଇଁ ହଉଛେ ଗାୟତ୍ରୀ ମେହେର ଆଉ ଆମର୍ ଷ୍ଟୋରର ନାଁ ହଉଛେ ଦେବାଂଶ ହ୍ୟାଣ୍ଡଲୁମ୍, ଯେନ୍ଟା କି ବରପାଲି ମଧ୍ୟପଡ଼ା ମଦନ ମୋହନ ମନ୍ଦିର ପାଖେ ଅଛେ। ତ ଆଜି ଚାଲୁନ୍ ଦେଖମା କିଛି ସ୍ପେଶାଲ ଡବଲ ଧଡ଼ି ବାଲା ଶାଢ଼ୀ ମାନେ। କେତେରୁ ଷ୍ଟାର୍ଟ ହଉଛି ଡବଲ ଧଡ଼ି? 4500ରୁ ଷ୍ଟାର୍ଟ ହେଇଯାଉଛି। 4500। ଇଟା ସବୁ ବ୍ଲାଉଜ ପିସ୍ ଆସବା ତ? ହଁ, ସବୁ ବ୍ଲାଉଜ ପିସ୍ ଆସବା। ଏଟା ଦେଖ, 4500। 4500। ପିଙ୍କ ସାଙ୍ଗେ ବ୍ଲୁର କମ୍ବିନେସନ୍ ନା? ହଁ। ଏଟା ବି ଦେଖୁନ୍। ଏଟା ବି ବଢ଼ିଆ କାମଟେ ହେଇଛେ ଏଟା ବି। 4500। ଏଟା କେତେ ଅଛି ଟିକେ ଦେଖୁନ୍। ସରି, ଏଟା 5500। 5500, ଠିକ୍ ଅଛି। ଏଟା ଗୋଟେ ଦେଖୁନ୍, ଲାଇଟ୍ କଲର୍ ଉପରେ ଅଛି। ସବୁ ପାଟ ବର୍ଡର ନା? ହଁ। ସାଇନିଂ ଆସୁଛେ, ଦେଖୁନ୍ କେନ୍ତା। ବଢ଼ିଆ ସଫା କାମ ହେଇଛେ ପୁରା କ୍ଲିୟର। 5500। 5500 ଟଙ୍କା ପଡ଼ବା ଏଇଟା ମାତ୍ର। ଦେଖୁନ୍, ଏଟା ଗୋଟେ କେତେ ପଡ଼ବା? ଏଟା ଏଇ ପାଟ ବର୍ଡରରେ, ସବୁ ସାଇନିଂ ବର୍ଡରରେ ଆସିଛେ। ଗ୍ରୀନ୍ କଲର୍‌କେ ରେଡ୍ କଲର୍ କମ୍ବିନେସନ୍ ଏଇଟା। ଏଟା 5500। ଏଟା 5500 ଟଙ୍କା ପଡ଼ବା। ତାପରେ ଦେଖମା, ମାଛ ବର୍ଡର ଦେଖମା ଏଇଟା। ମାଛ ବର୍ଡର ମାନଙ୍କର ରେଟ୍ ମେନସନ୍ ନାହିଁ। ଯଦି ଆପଣଙ୍କୁ ଏଟା ରେଟ୍ ଜାନବାର ଅଛି କି ଏଟା ନେବାର ଅଛି ବୋଲେ ଆମକୁ କଣ୍ଟାକ୍ଟ କରି କରି। ପୁରା ହୋଲସେଲ୍ ପ୍ରାଇସ୍ ଲାଗ୍ବା, ବହୁତ କମ୍ ପ୍ରାଇସ୍‌ରେ ମିଳିଯିବା ଆଜ୍ଞା। ଖାଲି କଣ୍ଟାକ୍ଟ କରିକି ଦେଖୁନ୍, ରେଟ୍ ପଚରୁନ୍, କେତେ କମ୍ କମ୍ ପ୍ରାଇସ୍‌ରେ ମିଲୁଛି ସବୁ ଜାନବେ। ପୁରା ହୋଲସେଲ୍ ହଉଛି, ସବୁ ଶାଢ଼ୀ ହୋଲସେଲ୍। ଦେଖୁନ୍, ଖାଲି ଆପଣ ଚଏସ୍ କରୁନ୍ ଖାଲି ଶାଢ଼ୀ ମାନେ। କେତେ ଆଇଛେ ମାଛ ବର୍ଡର ଦେଖୁନ୍। ସବୁ ମାଛ ଧଡ଼ିଟା, କେତେଟି ଅଛି ମାଛ ଧଡ଼ି ଦେଖୁନ୍। ଆଉ କେନ୍ତା ବଢ଼ିଆ ବଢ଼ିଆ କଲର୍ କମ୍ବିନେସନ୍ ଆସିଛେ ଦେଖୁନ୍ ଶାଢ଼ୀ ମାନେ। ସାଇନିଂ ଆସୁଛେ, ଦେଖିପାରବେ। ସବୁ କଲର୍ ଦେଖୁନ୍, କେନ୍ତା ଏକ ସେ ଏକ କଲର୍ ମାନେ ଆସିଛେ। ଆଉ କମ୍ବିନେସନ୍ ଦେଖୁନ୍, କଲର୍ କମ୍ବିନେସନ୍। ସବୁ ମାଛ ଧଡ଼ି ଏଇଟା। ଯେତେ ବି ଦେଖାଉଛି ସବୁ ମାଛ ଧଡ଼ି ଦେଖାଉଛି ଦେଖୁନ୍। କେତେଟା ଆସିଛେ, ସବୁ ଆସିଛେ ଡବଲ୍ ବର୍ଡର ସବୁ ଦେଖୁନ୍। ଆପଣ ଖାଲି ଟିକ୍ ମାର୍କ କରିଦଉନ୍ ଯେନ୍ଟା ଭଲ୍ ଲାଗୁଛେ, ଆମକୁ ହ୍ୱାଟ୍ସଆପ୍ ନମ୍ବରରେ ପଠେଇ ଦଉନ୍ ଯେ ଆମେ ଟୋଟାଲ୍ ଫୁଲ୍ ଫଟୋଟା ଆପଣ ଆଞ୍ଚଲ ସହିତ ଆମେ ଦେଇପାରମୁ ଆପଣଙ୍କୁ, ସେୟାର କରିଦେମୁ, ସାଙ୍ଗେ ସାଙ୍ଗେ ସେୟାର କରିଦେମୁ। ଏପଟେ ଦେଖୁନ୍। ଦେଖୁନ୍, ତାଜମହଲ ଅଛି ତଲେ ଆଉ ନର୍ତ୍ତକୀ ମାନେ ଅଛନ୍। ଦେଖୁନ୍, ତାଜମହଲ ନର୍ତ୍ତକୀ, ବର୍ଡରରେ ହାତୀ ଅଛେ। କେନ୍ତା ଦିଖୁଛେ, ସଫା କାମ ହେଇଛେ ଦେଖୁନ୍ ଆଜ୍ଞା। ସବୁ ସଫା କାମ। ସବୁ ସଫା କାମ। 120 ନମ୍ବର ସୂତା, ଫାଇନ୍ ପୁରା ଆସବା। କପଡ଼ା ବି ଫାଇନ୍ ଆଇବା ପୁରା। ଆଉ ରେଟ୍ ବି ପୁରା ହୋଲସେଲ୍ ହିଁ ଲାଗବା। ରେଟ୍ ହୋଲସେଲ୍ ଲାଗ୍ବା, ରେଟ୍‌ରେ ଟେନସନ୍ ନାଇଁ, ପୁରା ହୋଲସେଲ୍ ରେଟ୍ ଲାଗ୍ବା। ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ଚ୍ୟାନେଲ୍ ଡେଲି ଭିଡ଼ିଓ ମାନେ ଆଉଛେ, ପ୍ରାୟ ଭିଡ଼ିଓ ଆସୁଛେ ଯେ ଅପଲୋଡ଼ ହଉଛେ। ଏଇଟା ଦେଖୁନ୍, ଇତାର ଆଗରୁ ବି ଗୋଟେ ଭିଡ଼ିଓ ଅପଲୋଡ଼ ହେଇଯାଇଛି ଅଲରେଡ଼ି। ଏ ଆଇଗଲା ଆମର ଫୁଲ୍ ଧଡ଼ିରେ ଆସିଗଲା। ଇତାର ଆଗରୁ ଗୋଟେ ଭିଡ଼ିଓ ଅପଲୋଡ଼ ହେଇଛେ, ଦେଖିଦେବେ। ତାପରେ ଏଇ ଭିଡ଼ିଓଟା ଖାଲି ଡବଲ୍ ବର୍ଡର ଏଇଟା ଦେଖମା। ଏଇ ଭିଡ଼ିଓ ଖାଲି ଖାଲି ଡବଲ୍ ବର୍ଡର ଶାଢ଼ୀ ହିଁ ଦେଖା ହେଇଛେ। ଖାଲି ଡବଲ୍ ବର୍ଡର ଦେଖୁନ୍ ଆଜ୍ଞା, ସବୁ ଡବଲ୍ ବର୍ଡର ଶାଢ଼ୀ। ଦେଖୁନ୍, ଏବେ ରୁଦ୍ରାକ୍ଷ ବର୍ଡର ଫେର୍ ଆସିଗଲା। ଯେନ୍ଟା ବି ଜାନବାର ଚାହୁଁଛନ୍, ରେଟ୍ ମାନେ ସବୁ ଜଣେଇ ଯିବା ଆପଣଙ୍କୁ। ସବୁ ଏଇ ରୁଦ୍ରାକ୍ଷ ବର୍ଡର ଯେନ୍ଟା 5500 ଭିତରେ ଆସିଯାଉଛି। ଆଉ ମାଛ ଧଡ଼ି, ମାଛ ଧଡ଼ି ଟିକେ ରେଟ୍ ଆସି, ଦେଖିଦଉନ୍। ରେଟ୍ ଜାନବାର ଅଛି ବୋଲେ ଆମକୁ କଣ୍ଟାକ୍ଟ କଣ୍ଟାକ୍ଟ କରିଦଉନ୍। ଦେଖୁନ୍, ଗୋଟେ ସାଇନିଂ କଲର୍ଟେ ଆସିଯାଇଛି। ଇ ସବୁଥିରେ ବ୍ଲାଉଜ ପିସ୍ ଅଛି ଆଜ୍ଞା, ସବୁଥିରେ ବ୍ଲାଉଜ ପିସ୍ ଅଛି। ସବୁନୁ ବ୍ଲାଉଜ ପିସ୍ ଆସବା। ଆସିଯିବା, ବ୍ଲାଉଜ ପିସ୍ ଆସିଯିବା ସବୁ ଶାଢ଼ୀରେ। ଆଉ କାମ ବି ସବୁ ସଫା ହେଇଛି। ସଫା ସଫା କାମ ହେଇଛି ଆଜ୍ଞା। ଦେଖୁନ୍, କେତେ ଡବଲ୍ ବର୍ଡର ଶାଢ଼ୀ କେତେ ଆସିଛି ଦେଖୁନ୍, ସବୁ ଡବଲ୍ ବର୍ଡର। ଆପଣ କମ୍ବିନେସନ୍ ବି ଦେଖୁନ୍, ସବୁ ଟାଇପ୍‌ର କଲର୍ ଆଭେଲେବଲ୍ ଅଛି। Colour combination. ଆପଣଙ୍କୁ ଦରକାର, ଆମକୁ ହ୍ୱାଟ୍ସଆପ୍ କରିଦିଅ। ହ୍ୱାଟ୍ସଆପ୍ କରିପାରିବେ। ଆଉ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦିଅନ୍ ଯେ ଦେଖୁନ୍ ଅପଡେଟ୍ ସବୁବେଲେ କେନ୍ତା ଅପଡେଟ୍ ମାନେ ଆଉଛେ, ନୂଆ ନୂଆ ଅପଡେଟ୍ ଆଉଛେ, ଜାଣିପାରବେ। ଆଉ ପୁରୁଣା ଭିଡ଼ିଓ ଦେଖିକି ଆପଣ ପଠେଇ ଦେଉଛନ୍, କେତେ ଜଣ ପୁରୁଣା ଭିଡ଼ିଓ ଦେଖିକି ସେ ଆଉଟ୍ ଅଫ୍ ଷ୍ଟକ୍ ହେଇଯାଉଛି, ଲେଟେଷ୍ଟ ଭିଡ଼ିଓ ଜାଣିପାରବେ। ଯେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଲେ ଆପଣ ଲେଟେଷ୍ଟ ଭିଡ଼ିଓ ମାନେ ଦେଖିପାରବେ, ପଠେଇ ପାରବେ। ଆଉ ଏଇଟା ହୋଲସେଲ୍ ଦୁକାନୁ ଶାଢ଼ୀ ନଉନ୍, ସବୁ ଶାଢ଼ୀ ହୋଲସେଲ୍। ଆପଣ ଗୁଟେ ଶାଢ଼ୀ ନେଲେ ବି ହୋଲସେଲ୍ ପ୍ରାଇସ୍ ଲାଗ୍ବା, 10ଟା ଶାଢ଼ୀ ନେଲେ ବି ହୋଲସେଲ୍ ଲାଗ୍ବା, ଯେତ୍କି ବି ଶାଢ଼ୀ ନେବେ ସବୁ ହୋଲସେଲ୍ ପ୍ରାଇସ୍ ହିଁ ଲାଗ୍ବା। ଦେଖୁନ୍, ଡବଲ୍ ବର୍ଡର କେତେଟି ଆସ୍ଲାନ ଦେଖୁନ୍, ସବୁ ଡବଲ୍ ବର୍ଡର ଶାଢ଼ୀ ମାନେ ଏଇଟା। ସବୁ ହୋଲସେଲ୍ ପ୍ରାଇସ୍ ଲାଗ୍ବା ଆଜ୍ଞା, ଗୁଟେ ପରେ ଗୁଟେ ସବୁ ହୋଲସେଲ୍ ପ୍ରାଇସ୍‌ରେ ହେବା। ଅଲଗା ଜାଗାରେ ସପ୍ତା ଶାଢ଼ୀ ଏଟା ନାଇଁ ଦେଖ, ସେଇଟା ଦେଖ, ସପ୍ତା ହେ, ସପ୍ତା ଏଟା, ଏଇଟା ଦେଖେଇ ଦିଅ ବାକିଟା। ଦେଖୁନ୍ ଗୁଟେ, ଏଇଟା ଗୁଟେ ଦେଖୁନ୍ ଶାଢ଼ୀ କେତେ କ୍ଲିୟର କାମ ହେଇଛେ, ନର୍ତ୍ତକୀ ମାନେ ଅଛନ୍, ଧଡ଼ିର ହରିଣ ମାନେ ଅଛେ। ଦେଖୁନ୍ ଶାଢ଼ୀ କଲର୍ ବି ଦେଖୁନ୍, କେତେ ଡବଲ୍ ବର୍ଡର ଦେଖାଲା ଆଜ୍ଞା। ଦେଖୁନ୍, ସବୁ ଡବଲ୍ ବର୍ଡର ଶାଢ଼ୀ। ଏଇଟା ଗୁଟେ ଦେଖୁନ୍ ଡବଲ୍ ବର୍ଡର, କେନ୍ତା ଦିଖୁଛେ ଶାଢ଼ୀଟା ଦେଖୁନ୍। ଆଉ କଲର୍ କମ୍ବିନେସନ୍ ଦେଖୁନ୍ ଏଇଟା। ଏଇଟା 6000 ପ୍ଲସ୍ ପଡ଼ବା ଏଇ ଗୁଟେ ଶାଢ଼ୀଟା। ବାକି 6000 ଭିତରେ ଆସିଯିବା, 6000 ତକ୍ ଆସିଯାଉଛି ଶାଢ଼ୀ ମାନେ ଡବଲ୍ ବର୍ଡରରେ। ଦେଖୁନ୍ କେନ୍ତା ବଢ଼ିଆ କାମ ହେଇଛେ। ଦେଖୁନ୍ ଶାଢ଼ୀଟା। ଆଉ ବି ଅଛେ ଶାଢ଼ୀ ଡବଲ୍ ବର୍ଡର ଉପରେ, ଯେନ୍ଟା ବି ନେବେ ଷ୍ଟୋର୍‌କେ ଆସିକି ବି ନେଇପାରବେ। ଶାଢ଼ୀ ତ ବହୁତ ଅଛି ଦେଖୁନ୍। କେତେ ଶାଢ଼ୀ ଅଛେ ଦେଖୁନ୍। ଆମର ଥାନ୍ ଶାଢ଼ୀ ରହେଲା, ସେଟା ଆମର 3000 ତଲକେ ଶାଢ଼ୀ ଅଛେ। ଇଆଡ଼େ ଆପଣଙ୍କର 700-800ରୁ ବି ଶାଢ଼ୀ ଷ୍ଟାର୍ଟ ହେଇଯାଉଛେ, ଯେନ୍ଟା ବି ଆସିକି ନେଇପାରବେ। ଦେଖୁନ୍, ଡବଲ ବର୍ଡରରେ କେତେ ଭେରାଇଟି ହେଇଯାଇଛି। ହେନ୍ତା ବି ବହୁତ ଟାଇପର ଶାଢ଼ୀ ଅଛି, ସବୁ ଟାଇପର ଶାଢ଼ୀ ଇନୁ ମିଳିଯିବା। ପାଟ ଶାଢ଼ୀ ବି ଆଭେଲେବଲ୍ ଅଛି, ଖାସ୍ ବିହାଘରିଆ ଲାଗି। ଯଦି ଆପଣଙ୍କୁ ଦରକାର ବେଲେ ଆମକୁ କଣ୍ଟାକ୍ଟ କରିପାରିବେ। ସ୍କ୍ରିନରେ ଦିଆଯାଇଛି ନମ୍ବରରେ କଣ୍ଟାକ୍ଟ କରିବେ। ଆଉ ଆମର ଚ୍ୟାନେଲ୍ ଦେବାଂଶ ହ୍ୟାଣ୍ଡଲୁମ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଏନ୍ତା ନୂଆ ନୂଆ ଶାଢ଼ୀ ଅପଡେଟ୍ ଲାଗି। ଧନ୍ୟବାଦ।